ଜୁହାର, ବବିନା ୟୁଟ୍ୟୁବର ଚ୍ୟାନେଲକେ ସବକେ ସ୍ୱାଗତ। ମୁଇଁ ବବିନା, ଆଜିର ରେସିପିରେ ରଖିଛେଁ ଅଣ୍ଡା ତରକାରୀ। ଅଣ୍ଡା ତରକାରୀ କେନ୍ତି କରି ବନାମା, ସେଟା ମୁଇଁ ବତାମି। ବହୁତ ଜଲ୍ଦି ବି ହେବା। ଦେଖିପାରୁଥିବେ କାଣା କାଣା ଦରକାର, ମୁଇଁ ପହେଲା କହିଦଉଛେଁ। ଅଣ୍ଡା ଚାରିଟା ଏଇଟା ମୁଇଁ ସିଝେଇ ଦେଇଥିଲି, ଥଣ୍ଡା ହେଇଯାଇଛେ, ଛଡ଼େଇ ଦେଇଛେଁ। ଜିରା ଟିକେ 1 ଚାମଚ, କଞ୍ଚା ଲଙ୍କା ଦୁଇଟା। ଆଉ ଏଥିରେ ଏଇ ପ୍ଲେଟ୍ ଦେଖିପାରୁଥିବେ, ଜିରା ଧନିଆ ପାଉଡର, ଲଙ୍କା ଗୁଣ୍ଡ, ମିର୍ଚି ଗୁଣ୍ଡ ଅଧା ଚାମଚ, ଲୁଣ 1 ଚାମଚ, ହଳଦୀ। ଏଇଟା ମୁଇଁ ମିଡ଼ିୟମ୍ ସାଇଜ୍ ପିଆଜ ଯୁଡ଼େ କାଟି ଦେଇଛେଁ। ଏଇଟା ବି ମିଡ଼ିୟମ୍ ସାଇଜ୍ ଟମାଟୋ ଗୁଟେ। ଆଉ ଏଇଟା ରହେଲା ଅଦା ରସୁଣ ପେଷ୍ଟ, ମୁଇଁ ଯେନ୍ଟା ବାଟିକି ଫ୍ରିଜରେ ରଖିଥିସି, 2 ଚାମଚ ନେଇ ଆସିଛେ, ଆଉ ଧନିଆ ପତର। ଆଉ ଏଇଟା ଅଣ୍ଡା ମସଲା, ଯେନ୍ ବି ମସଲା ଆପଣ ୟୁଜ୍ କରିପାରିବେ, ଅଣ୍ଡା ତରକାରୀର ମସଲା। ତ ପହଲା ଆମର ପ୍ରୋସେସ୍ ହେଲା ଗ୍ୟାସ୍ ଜଲାମା ଆଉ ତେଲ ଦେଇ ଦେଇକରି ଅଣ୍ଡାଟାକେ ଆମେ ପହଲା ଭାଜିଦେମା। ମୁଇଁ ସୁରଷୋ ତେଲ ୟୁଜ୍ କରୁଛେଁ, ଆପଣମାନେ ସୁରଷୋ ତେଲ ୟା ରିଫାଇନ୍ ତେଲ, ଏଇଟା ଆପଣଙ୍କର ଚଏସ୍ ହେ, ଯେନ୍ଟା ବି ୟୁଜ୍ କରିପାରବେ। ଅଣ୍ଡା ତରକାରୀ ରାନ୍ଧବାଟା ତ ବହୁତ ସହଜ ହେ, ଫିର୍ ବି ପ୍ରୋସେସ୍ ୱାଇଜ୍ କେନ୍ତି କରି ହେସି ଦେଖିପାରୁଥିବେ। ଆଉ ଏଇଟା ବହୁତ ଇଜି ହେ, ହେଲ୍ଦି ବି ହେ, ଖାଇବାର୍ ଲାଗି ଟେଷ୍ଟି ବି ହେ, ଛୁଆମାନକେ ଭଲ୍ ଲାଗ୍ସି, ବଡ଼ମାନକେ ବି ଭଲ୍ ଲାଗ୍ସି। ଦେଖୁନ୍, ମୋର୍ କଢ଼େଇ ଦିଶୁଛେ, ଏବେ ତେଲ୍ ତାତି ଆସ୍ଲାନ। ତେଲ୍ ତାତି ଗଲେ କାଁ କର୍ମା, ଅଣ୍ଡା ଚାରିଟାକେ ଆମେ ପହଲା ପକେଇଦେମା ଆଉ ଭଲସେ ତାକେ ଭାଜିଦେମା। ଟିକେ ଟିକେ ତାତି ଆଇଲାନ ମତେ ଜଣା ପଡୁଛେ। ଅଣ୍ଡାଟାକେ ଯେନ୍ତା ନାଇଁ ଲଟକିବା ବୋଲି ମୁଇଁ ଟିକେ ଅଧକା ତେଲ୍ ଦେଇଛେଁ। ଏଇଟା ଟିକେ ଲାଲ୍ ଲାଲ୍ ତକ୍ ଆମେ ଭାଜିଦେମା। ଫୁଟୁଛେ ଦେଖିକରି, ସେଥିଲାଗି ଅଣ୍ଡା ଭାଜିଲା ବେଲେ ଟିକେ ପାଖେ ନି ରହିବେ, ଫୁଟସି ତ। ଯଦି ପାଣି ପୁଣା ଲାଗିଥିବା ବେଲେ ହେଥିଲାଗି ସାଇଡ଼୍କେ ପଲେଇ ଯାଇକି ଏଇଟା ଟିକେ ଟିକେ ଏନ୍ତା ଏନ୍ତା ଖାଲି ହଲେଇ ଦଉଥିମା, ଯେନ୍ତା ଲାଲ୍ ହେଇଯାଉଥିବା ଆମରଟା। ଏଇଟା ତ ରାନ୍ଧଲେ ଆମେ 8ରୁ 10 ମିନିଟ୍ ଭିତରେ ରାନ୍ଧି ଦେଇ ପାରମା ଅଣ୍ଡା ତରକାରୀ। ଖାଲି ଏଇଟା ଭାଜବା ଲାଗି 1 ମିନିଟ୍ ଲାଗବା ଅଣ୍ଡା ଭାଜବାକେ ଆମକୁ। ଟିକେ ଦେଖୁଥିବେ, ଏନ୍ତା ଲାଲ୍ ଲାଲ୍ ହେବା ଯେନ୍ତା, ସେନ୍ତି କରି ଆମେ ଭାଜବାକେ ପଡ଼ବା ଏଇଟା। ଅଣ୍ଡାଟା ଆମର ଯେନ୍ତା ଲାଲ୍ ଲାଲ୍ ହେଇ ପଡ଼ବା। ଗୋଟେ ଅଣ୍ଡା ଏଇଟା ନାଇଁ ସିଝି ତ, ତାରପରେ ଆମେ କାଁ କର୍ମା, ଏଟାକେ ଏନ୍ତା ଉଲ୍ଟେଇ ଦେମା ବେଲେ ଆର ଫାଲ୍ ବି ସିଝି ଯିବା। ଦେଖୁନ୍, ଏଟା ଟିକେ ଟିକେ ଲାଲ୍ ଲାଲ୍ ହେଇ ଆଇଲାନ। ଯେନ୍ଟା ନାଇଁ ସିଝିଥାଇ ସେଟା ଟିକେ ଲଟକି ଗଲା, ତ ହେଟା ବି ସିଝି ଯିବା। ହେନ୍ତା ହେସି ନା ଥରେ ଥରେ ଅଣ୍ଡା ସିଝାଲା ବେଲେ କେନ୍ ଫାଲ୍ ଗୁଟେ ନାଇଁ ସିଝିଥାଏ, ତ ସେଠି କିଛି ପ୍ରୋବ୍ଲେମ୍ ନାଇଁ ସେ, ଏନ୍ତା ନାଇଁ ସିଝିଥିଲେ ବି ଭାଜଲା ବେଲେ ଅଟୋମେଟିକ୍ ସେଟା ସିଝି ହିଁ ଯିବା। ଯଦି ଅଣ୍ଡା ସିଝାଲା ବେଲେ ଆମେ ତାକେ ନାଇଁ ଭଲସେ ଘାଣ୍ଟିଥିମା ବେଲେ ଏନ୍ତା ହେସି ପ୍ରୋବ୍ଲେମ୍, ଖାଲି ଫୁଟେଇ ଦେବେ ବେଲେ। ଫିର୍ ବି କିଛି କଥା ନାଇଁ ସେ। ଦେଖୁନ୍, ଏନ୍ତା ଲାଲ୍ ଲାଲ୍ ହେଇକରି ଏଟା ଉଠି ଆଇବା, ଭାଜି ହେଇଯିବା। ଦେଖିପାରୁଥିବେ, ଏଟା ସେ ଅଣ୍ଡାଟା ଭାଜି ହେଇଗଲା, ସିଝି ବି ଗଲା, ତ ଏନ୍ତା କିଛି ପ୍ରୋବ୍ଲେମ୍ ନାଇଁ ସେ, ଏନ୍ତା ହେଇଥିଲେ ବି ଚଲବା। ବେଶୀ ଲାଲ୍ ତକ୍ ବି ଆମକୁ ଭାଜବାର କଥା ନାଇଁ ସେ। ଅଣ୍ଡାଟା ବେଶୀ ଲାଲ୍ ଭାଜଲେ କାଁ ହେସି କି ତାର ଉପରି ଯେନ୍ ଛାଲିଟା, ଇ ଯେନ୍ ଛାଲି ଦିଶୁଛେ ଲାଲ୍ ଲାଲ୍, ଏଟା ଚେମଡ଼ିଆ ଭଳିଆ ଲାଗ୍ସି। ତ ମିଡ଼ିୟମ୍ ଟିକେ ଗୋଲ୍ଡେନ୍ କଲର୍ ହେଲା ଭଳିଆ, ଆମେ ହଲଦିଆ ହେଲା ଭଳିଆ ଭାଜିକି କାଢ଼ିଦେମା। ଆର୍ ଅତିଶୟ ଯଦି ଏନ୍ତା ଇ ତାର କଭରଟା ଲାଲ୍ ହେଇକରି ଭାଜବେ ବେଲେ ସେଟା କାଁ ହେସି, ଟିକେ ଚେମଡ଼ିଆ ଭଳିଆ ଲାଗ୍ସି ବୋଲୁନ୍ ତ। ଆପଣମାନକେ ଯଦି ଅତକା ଲାଲ୍ ପସନ୍ଦ ଅଛେ ତ ଲାଲ୍ ବି ଭାଜି ପାରନ୍, ବଟ୍ ମୁଇଁ ଆମର୍ ଲାଗି କହୁଛେଁ ଯେ ବେଶୀ ଲାଲ୍ କଲେ ଭଲ୍ ନାଇଁ ଲାଗେ। ତ ମୁଇଁ ସେଥିଲାଗି ଟିକେ ଏନ୍ତା ଗୋଲ୍ଡେନ୍ କଲର୍ ହେଲେ ହିଁ କାଢ଼ି ଦେସି। ଦେଖିପାରୁଥିବେ, ଏହେଦକା ଏଇଟା ମୁଇଁ କାଢ଼ିଦେମି। କାଏଁଯେ ବେଲେ ଅତକା ଲାଲ୍ କରିଦେଲେ ସେଟା ଚେମଡ଼ିଆ ଲାଗ୍ବା, ଏତ୍କି ହିଁ ଲାଲ୍ ଥିଲେ ଠିକ୍ ଆଏ ତରକାରୀ ଲାଗି। ଆଉ ଯଦି ଆପଣମାନେ ସାଦା ଅଣ୍ଡା ଭଜା କରୁଛନ୍ ତ ଯେତ୍କି ବି ଲାଲ୍ କରିକି ଖାଇପାରବେ, ଖାଲି ଯେନ୍ ଅଣ୍ଡା ଭଜା କରସନ୍ ସେନ୍ତା କଲେ। ଆମର ଏତ୍କି ତେଲ୍ ବଚିଛେ, ଆଉ ଟିକେ ଖାଲି 2 ଚାମଚ ତେଲ୍ ଦେଇଦେମା ତରକାରୀ ମସଲା କଷବା ଲାଗି ଯେତ୍କି ଲାଗ୍ବା। ଆମେ ବେଶୀ ତେଲ୍ ନାଇଁ ଦଉଁ। ଆଉ ଏହେଦେକା କାଁ କର୍ମା, ଜିରା ଆଉ କଞ୍ଚା ଲଙ୍କା ଯେନ୍ ରଖିଥିଲି ପକେଇଦେମା। ତାର ସାଙ୍ଗେ ସାଙ୍ଗେ ପିଆଜ ବି ପକେଇଦେମା, ଆଉ ପିଆଜଟାକେ ଗୋଲ୍ଡେନ୍ କଲର୍ ହେବା ତକ୍ ଭାଜମା। ପିଆଜଟା ଆମର ଗୋଲ୍ଡେନ୍ କଲର୍ ହେବା ତକ୍ ଭାଜମା। ଇ ପିଆଜ ଭାଜଲା ବେଲେ କାଁ କର୍ମା, ଲୁଣ ଟିକେ ବାଗିର୍ ପକେଇଦେମା, ଆଉ ହଲ୍ଦି ଯେନ୍ ଥିଲା, ହଲ୍ଦି ବି ଟିକେ ପକେଇଦେମା, ଯେନ୍ତା କି ପିଆଜଟା ଜଲ୍ଦି ଭାଜି ହେଇଯାଏସି ଆଉ କଲର୍ଟା ଆମର ଉଠ୍ସି। ହେଥିଲାଗି ସବୁବେଲେ ପିଆଜ ଭାଜଲା ବେଲେ ଟିକେ ଟିକେ ହଲ୍ଦି ଆଉ ଲୁଣ ଦେଇ ଦଉଥିବେ ବେଲେ ଜଲ୍ଦି ଭାଜି ହେଇଯିବା। ଦେଖୁନ୍, ଭାଜି ହେଇଗଲାନ ପିଆଜ। ଆର୍ ଅତକା ଲାଲ୍ ଭାଜବାର ଦରକାର ନାଇଁନ, ଅତକା ଲାଲ୍ ଭାଜିଲେ ଟିକେ ଭଲ୍ ନାଇଁ ଲାଗେ। ତ ଏହେଦେ କାଁ କର୍ମା, ଯେନ୍ ଅଦା ଲେସୁନ୍ ବଟା ଟିକ ଦେଇଦେମା। ଆର୍ ସାଙ୍ଗେ କରି ଆମେ ଟମାଟୋ ବି ଦେଇଦେମା ଆଉ ସବୁକେ କଷମା। ଏବେକା କାଁ କର୍ମା, ଗ୍ୟାସ୍ର ଆଁଚ୍ ଟିକେ କମେଇଦେମା। ଆଉ ସେ ଯେନ୍ ଅଣ୍ଡା ମସଲା ରଖିଥିଲି, ଯେତ୍କି ଲାଗ୍ବା ମୁଇଁ ଦେଇ ଦଉଛେଁ। 1 ଚାମଚ ଭଲିଆ ଲାଗ୍ବା। ଆଉ ଏଥିରେ ଯେନ୍ ରଖିଥିଲି, ଦେଖିପାରୁଥିବେ, ଜିରା ଧନିଆ ପାଉଡର, ମିର୍ଚା ଆଉ ଲଙ୍କା ଗୁଣ୍ଡ ସବୁକେ ଥରେକେ ପକେଇଦେମା। ଲୁଣ ବି ଦେଇଦେଲା। ଏବେକା କାଁ କର୍ମା, ଇଟାକେ ବସ୍ ସିମ୍ କରିକିରି ମସଲାଟା ଯେନ୍ତା କଷି ହେବା, 2 ମିନିଟ୍, 1 ମିନିଟ୍ ତକ୍ ଢାପିଦେମା। ତ ଟମାଟୋ ଆମର ସିଝିଯିବା, ତାପରେ ଆମେ କାଢ଼ମା। ଦେଖୁନ୍, 2 ମିନିଟ୍ ହେଇଗଲା, ମତେ ଲାଗୁଛେ ଟମାଟୋ ଆମର ସିଝି ଯାଇଥିବା। ଇହାଦେ ଗ୍ୟାସ୍ର ଆଁଚକେ ବଢ଼େଇଦେମା। ଟମାଟୋ ମସଲା ସବୁ ଭଲସେ ଭାଜି ହେଇଗଲାନ, ଦେଖିପାରୁଥିବେ। ଟମାଟୋଟା ଏନ୍ତା ବିଲି ଗଲେ ହିଁ ଭଲ୍ ହେସି, ହେଥିଲାଗି ମୁଇଁ ଢାପି ଦେସି ସବୁବେଲେ। ଏନ୍ତା କରି ବିଲେଇ ଦେବେ ଟମାଟୋ ବେଲେ ଭଲ୍ ହେସି। ଏବେକା କାଁ କର୍ମା, ଇ ମସଲା ସାଙ୍ଗେ ଅଣ୍ଡାକେ ବି 2 ମିନିଟ୍, 1 ମିନିଟ୍ ତକ୍ ଏନ୍ତି କରି ଟିକେ ଭାଜିଦେମା। ବଢ଼ିଆ ବାସ୍ନା ହେଇ ଆସୁଛେ। ଜଷ୍ଟ ଏଥିରେ ଆମେ ଯେତ୍କି ପାଣି ଲାଗ୍ବା, ଝୋଲ୍ ତ ଆମେ ବେଶୀ କରବାର୍ ନାଇଁନ, ଯଦି ଝୋଲ୍ କରବେ ତ ଅତକା ପାଣି ଦେବେ, ମୁଇଁ ବସ୍ ଏତ୍କି ହିଁ ପାଣି ଦେମି। ଆଉ ବସ୍ ଫୁଟେଇଦେମା। ମୁଇଁ ଇଟା ଚାରିଟା ଅଣ୍ଡା କରିଛେଁ ବୋଲି ମୁଇଁ କମ୍ କମ୍ ମସଲା ମୁସଲି ସବୁ ପରିମାଣରେ କମ୍ ନେଇଛେଁ। ଆପଣମାନଙ୍କର ଘରେ ଯଦି ଜହ ଫ୍ୟାମିଲି ମେମ୍ବର ଥିବେ ତ କାଁ କରବେ କି ଅତକା ଅତକା ନେବେ ସବୁଥିର୍ ମାପ ମାନେ। ମୁଇଁ ମୋର୍ ଇ ତରକାରୀରେ ଯେତ୍କି ଲାଗ୍ବା ମୁଇଁ ସେତ୍କି ସିନା ନେଇଛେଁ। ତ ଇଟା ଟିକେ 2 ମିନିଟ୍ ଫୁଟି ଯାଉ, ତାପରେ ଆମର୍ ତରକାରୀ କେନ୍ତା ଦିଶବା ଯେ ଦେଖାମି। 2 ମିନିଟ୍ ଫୁଟେଇ ଦେବାର କଥା ଇଟା, ତ 2 ମିନିଟ୍ ଫୁଟି ଯାଉ। ଦେଖୁନ୍, ଶୁଖିଗଲା, ଭଲସେ ଫୁଟିଗଲା, ଆଉ ଝୋଲ୍ ବି ବେଶୀ ନାଇଁ ହେଇ, ମୁଇଁ ବନ୍ଦ କରିଦେଲି, ବାସ୍ନା ବି ହେଇଯାଇଛେ। ବନ୍ଦ କରିଦେଇକି ଏଥିରେ ଲାଷ୍ଟରେ ଆମେ ଗାର୍ନିସିଂ ଲାଗି ଧନିଆ ପତ୍ର ପକେଇଦେମା। ଦେଖିପାରୁଥିବେ ମୋର୍ ଅଣ୍ଡା ତରକାରୀ କେନ୍ତା ଦିଶୁଛେ ଯେ, ଦେଖବାର୍ ଲାଗି ତ ବହୁତ ସୁନ୍ଦର ଦିଶୁଛେ, ବାସ୍ନା ବି ଭଲ୍ ହେଲାନ। ଆର୍ ଆପଣମାନକେ ଇ ଭିଡିଓଟା କେନ୍ତା ଲାଗଲା ଯେ ନିଶ୍ଚୟ କମେଣ୍ଟ କରବେ। ଆଉ ମୁଇଁ ବାର ବାର କହୁଛେଁ, ଯେନ୍ମାନେ ବି ନୂଆ କରି ଚ୍ୟାନେଲଟା ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବଟେ କରିଦଉଥିବେ, ତାକି ମୋର୍ ନୂଆ ନୂଆ ଭିଡିଓ ମାନେ ଆପଣମାନେ ଜାନିପାରବେ ଆଗକେ ଆଇଲେ। ଆଉ ସାଇଡ଼୍ରେ ଗୋଟେ ଯେନ୍ ଥିସି ବେଲ୍, ନୋଟିଫିକେସନ୍ ବେଲ୍, ସେଟାକେ ଟିକେ ଅନ୍ କରିଦଉଥିଲେ ସବୁ ନୋଟିଫିକେସନ୍ ନୂଆ ନୂଆ ଭିଡିଓର ପାଇଯିବେ। ଆଉ ଅଣ୍ଡା ତରକାରୀ କେନ୍ତା ଲାଗଲା, ଅଣ୍ଡା ତରକାରୀର ରେସିପି ତ କମେଣ୍ଟ କରବେ। ଦେଖିପାରୁଥିବେ, ଇଟା ଗରମ ଗରମ ଖାଇଲେ, ମୁଇଁ ରୁଟିରେ ଖାଇବାର୍ ଲାଗି କରିଛେଁ, ସେଥିଲାଗି ଶୁଖା ବି କରିଦେଲି। ଆପଣମାନେ ଯଦି ଝୋଲ୍ କରବାକେ ଚାହିଁବେ ତ ଝୋଲ୍ କରବେ, ବଟ୍ ଏନ୍ତି ଶୁଖା ହେଇକରି କଲେ ହିଁ ଟେଷ୍ଟି ଲାଗ୍ସି ଅଣ୍ଡାଟା। ଆଉ ଦେଖୁଛନ୍, ଇହାଦେ ବଢ଼ିଆ ବାସ୍ନା ଆଉଛେ, ଗରମ ଗରମ ଅଛେ। ତ ଆପଣମାନକେ ମୋର୍ ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର କରବେ। ଜୁହାର, ଜୟ ମା ସମଲେଇ।